ଦୂତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍, ନାଇଁ ପଡୁ ବିପତ୍ତି। ଏ ମକର, ନାଇଁ ଗଲେ ନାଇଁ ଯିବାର, ଏନ୍ତା ନାଇଁ କାନ୍ଦ ମୋର୍ ଧନ ରେ। ନନୀ, ମୁଇଁ ଆର୍ ନାଇଁ ହୁଏନ କା ବୋଲୁଛେ। ନାଇଁ କାନ୍ଦ, ନାଇଁ ଗଲେ ନାଇଁ ଯିବାର, ନାଇଁ କାନ୍ଦ। ପତିକେ ମୋର୍ ନାଇଁ ପଡୁ ବିପତ୍ତି ରେ, ଯା ଯା ଦୂତୀ। ଆହା। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍, ନାଇଁ ପଡୁ ବିପତ୍ତି। ପତିକେ ମୋର୍ ନାଇଁ ପଡୁ ବିପତ୍ତି ରେ, ଯା ଯା ଦୂତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍, ନାଇଁ ପଡୁ ବିପତ୍ତି। ପତି ଅଶାନ୍ତିରେ ନର୍କ ଗତି ଲୋ, ଯା ଯା ଦୂତୀ। ପତି ଅଶାନ୍ତିରେ ନର୍କ। ମାମୁ ଗୋ, ଯଦି ନିଜର ସ୍ୱାମୀ ଅଶାନ୍ତି ହେଲେ କାଣା ହେସି ଜାନିଛ? ପତି ଅଶାନ୍ତିରେ ନର୍କ ଗତି ରେ, ଯା ଯା ଦୂତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍, ନାଇଁ ପଡୁ ବିପତ୍ତି। ଏ ମକର, ମୋର୍ ପତି ମୋର୍ ଲାଗି କାଣା ଜାନିଛ? କାଁ ବୋଲୁଛ? ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଆଗୋ ମାମୁ, ସତେ ଗା ତାକର୍ ପତି ଦେଖ ତ କେନ୍ତା କେନ୍ଦୁ ପାହାର ଧରିକି ଠିଆ ହେଇଛନ୍। ଇଆଡ଼କେ ଦେଖ ଗୋ। ହେଲେ ବି ମତେ କେତେ ଲୁଭେସନ୍, କେତେ ଭଲ ପାଏସନ୍ ଜାନିଛ? ଏ ମକର, ମୋର୍ ଲାଗି ବୋଲି କରି ମୁଇଁ ଟିକେ କେନ୍ତା କରି ସୁଖେ ରହେମି ବୋଲି ଗୋ ମାମୁ, ମୋର୍ ପତି ଆଜି ମୋର୍ ଠାନୁ ଦୂର ହେଇଛେ। କେତେ ବାଧୁଛେ ମତେ ଜାନିଛ? ଏ ମକର, କେତେ ନାଇଁ ମତେ ଭଲ ପାଉଥିବେ, ଭାବି ପାରୁଛ? ତମକୁ ଭଲ ପାଉଛନ୍ ବୋଲି ତମକୁ ଘରେ ଛାଡ଼ି ଦେଇକିରି ଗଗଷ୍ଟୋର ଯାଇକିରି ରହିଛନ୍, ହେନ୍ତା ଭଲ ପାଏସନ୍। ହେଟା କେବଳ ମୋର୍ ଲାଗି ନାଇଁ କା ଗୋ ମାମୁ? ଯଦି ଭଲ ପାଉଥିବେ, ତୁମେ ସ୍ୱାମୀ ସ୍ତ୍ରୀ ଯଦି ଗୁଟେ ଜାଗାରେ ଥିତ ବୋଲେ ଆକ୍ଚୁଆଲି ତମକୁ ଭଲ ପାଉଥାଇସନ୍ ତୁମର ପତି ବୋଲତି। ମା ବସେ ରହିକରି କାହିଁ ଯୁଗେ? ଗୁଟେ ଜାଗାରେ ଥିଲେ ସ୍ନେହ ମମତା, ଭଲ ପାଇବାର, ଆଦର ସମ୍ମାନ କମି ଯାଏସି ନାଇଁ କା ଗୋ ମାମୁ? ହେଥିର୍ ଲାଗି କେତେ ନାଇଁ ମତେ ଲୁଭେଉଥିବେ ଯେ ଦେଖ। କହ, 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 ଆମର କେନ୍ତା ସ୍ନେହ ମମତା ବଢ଼ିଛେ ବୋଲି ଜାଣି। ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଆମେ ନାରୀମାନେ ଯେତେ ସଜେଇ ହେଲେ ବି, ହାୟ, ହାୟ। ଯେତ୍କି ବିବାହିତା ନାରୀ, ହଁ, ହଁ। ଏଟା ସବୁ କାହାର ଲାଗି ସୁନ୍ଦର ଦିଶୁଛୁ ଜାନିଛ? କାହାର ଲାଗି ସୁନ୍ଦର ଦିଶୁଛୁ? କାହାର ଲାଗି ସଜେଇ ହେସୁ ଜାନିଛ? କାହାର ଲାଗି? ଏ ମକର। ପତି ଲାଗି ସୁନ୍ଦର ଯୁବତୀ। ସତେ। ପତି ଲାଗି ସୁନ୍ଦର। ହଁ। ଆର୍ ସୋନ୍ ପାଉଡର କ୍ରିମ କିଛି ନାଇଁ ଲଗାବାର। ମାମୁ ଗୋ, ଏଟା ସବୁ କେବଳ ପତି ଲାଗି ଏକା ଆମେ ମାଖସୁଁ। ହଏ। ମାମୁ ଗୋ, ହେ ପତି ନାଇଁ ଥିଲେ ନା ତ ମୁଇଁ ସଜେଇ ହେଇ ଜାନିଛେ। ତମେ ଜହ ଜାନିଛ। ହେ ପତି ନାଇଁ ଥିଲେ ବି ମୁଇଁ ସୁନ୍ଦରୀ ହେଇଛେ। ପତି ଲାଗି ସୁନ୍ଦର ଯୁବତୀ। ଆହା। ହଏ। ପତି ଲାଗି ସୁନ୍ଦର ଯୁବତୀ। ପତିକେ ମୋର୍, ଧନକେ ମୋର୍, ସୁନାକେ ମୋର୍, ନାଇଁ ପଡୁ ବିପତ୍ତି। ହରେ। ଏ ମକର, ଯା ହେଲାନ ହେଲାନ ଭାଇ, ଇହାଦେ ଫିରି ଯ। ମାମୁଁ, ଯିମା ନ ପିଲା, ଇମାନଙ୍କୁ ବୁଝାଇ ବୁଝାଇ ଦେଖ ତ କେନ୍ତା ଝାଲ ମଇଲ ଫୁଟି ଗଲା। ଆର୍ ନାଇଁ ହେଇପାରେ। ଆର୍ ନାଇଁ ହେଇପାରେ ନା, ଖସରା ବାଗେ ପଡ଼ବା। ଯେ ମକର ଲୋ। କଲି ଲୋ। ତୁମେ ସତେ ନାଇଁ ଯାଅ? ସତେ ନାଇଁ ଯାଏ ମୁଇଁ। ସତେ ନାଇଁ ଯାଅ? ଉହୁଁ। ଯଦି ପିଲା ବିଷ ମହରା ଖାଇକିରି ମରିଗଲେ ତମର କିଛି ନାଇଁ ଯାଏ? ଏ ମକର, ହଁ, ହଁ। ତମକୁ ଯଦି ଏତେ ବାଧୁଛେ, ହେ ପିଲାନେ ତୁମେ ରହିଯିବ ଯ। ମୁଇଁ ତ ହେଟା କହୁଥିଲି। ନା ଗୋ, ହେଟା ନାଇଁ କହୁଥିଲି କାଁ ଗୋ ଭେଲେ? ହେ ପିଲା କା ବୋଲିକି ମୋର୍ ଠାନେ ଆଡଜଷ୍ଟ କର ବୋଲି ଯେ ମୁଇଁ ସେ ରାଧା ନିକେ ଖାଲି ଯିମି ବୋଲୁଛେଁ। ଆଁ? ସେ ତାର ଗୁରା ଗୁରା ଗାଲ, ସେ କଅଁଲି କଷିଟା ବୋଇଲେ। ଆର୍ ମୋର୍ ଠାନେ କାଣା ହଁ କଲେ ଯେ ମୁଇଁ ହଁ ରହିତେ? ମୋର୍ ଭେନାଇକେ ପଚର ନା ଗୋ ଭେନାଇ। ମୋର୍ ଠାନେ ଆଡଜଷ୍ଟ କର ବୋଇଲି କିନି। ସେ ବାବୁ କା ହଁ ବୋଇଲେ, ମାଇଁ ଗୋ, ମାଇଁ ଗୋ ହଉଛନ୍ କାଲି। ଯେ ମକର ଲୋ, ସତେ ନାଇଁ ଯାଅ? ଉହୁଁ। ଆଗ ଦୁତିକା ବୋଇଲେ ଯାଉଛି ମୁଇଁ। ଆର୍ ମୋ ବୋଲ ସଜନୀ ମାନିଲ ନାଇଁ, ମାନିଲ ନାଇଁ। ଆଗୋ ମା ବହେନ୍ ମାନେ, ଯେ ତୁମେ ରାଧା କୃଷ୍ଣର ବିହା ଭୁଜି ଖାଇଲ ନା ଯେ ତୁମେ ଉଠିକିରି ପଲଉଛ କାଏଁ ଗୋ? ନାଇଁ, ନାଇଁ, ସେ ଭୁଜି ଖାଇଲ ନା ଯେ ପଲଉଛ? ବସି ତ, ଇନେ ବିହା କର୍ମା, ଭୁଜି ଖାଇବ, ଆର୍ ଶାଢ଼ୀ ଗୁଟେ ଗୁଟେ ପିନ୍ଧବ ଆର୍ ଯିବ। ବସି ତ। ଯେ ମକର ଲୋ। କଲି ଲୋ। ଆଗ ଦୁତିକା ବୋଇଲେ ଯାଉଛି ମୁଇଁ। ଆର୍ ମୋ ବୋଲ ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲା ତ ତମରୁଟା କରମା ଘିଚିବ ବୁଢ଼ା ହୁଡ଼ାର। ବାବୁ, ସଜନୀ ଘରକୁ ପଠେଇଥିନା ମାଇ ଘରକର ପାସ୍କେ। ସଜନୀ ତ ନାଇଁ ଆଇଲେ। ବେଲେ କାଣା ଅସୁବିଧା ହେଲା, କେନ୍ତା ଜାନମା କହ ତ? ତୁଇ ଟିକେ ମୋର୍ ସଙ୍ଗେ ସଙ୍ଗେ ଆ ଯିମା। ସଜନୀ ଘରକୁ ନୁରି ଯିମା ରେ ବାବୁ। ଦେଖ ତ। ଇଟା ମୋର୍ ଦୁତି ସଜନୀ ରେ ବାବୁ। ଦୁତି ଗୋ। ଆଗୋ ଦୁତି। ସଜନୀ। ଦୁତି ଗୋ। ଉଠ ଧନ। ଆଗୋ ଦୁତି। ତୁଇ ଖାଇ ଉଠା ତ ରେ ବାବୁ। ହଇ କି ଦୁତି ସଜନୀ, ବାବୁ ଆଇଲେ ନ, ଉଠ। ହଇ କି ଦୁତି ସଜନୀ, ବାବୁ ଆଇଲେ ନ, ଉଠ। ହଁ। ସଜନୀ, ଆଗୋ ଦୂତୀ। ଦୂତୀ ଗୋ, ଆଗୋ ଦୂତୀ, ଉଠ। ଉଠ ଧନ, ଉଠ। ହମେ ମାଡ଼ ବଲେ ମାଡ଼ ଖାଇଛେଁ ବାବୁ ଗୋ। ଏ ମା, ରାଗ, ରାଗ ଦେ, ରାଗ, ରାଗ ଦେ। ମୁଇଁ କେତେ ମାଡ଼ ଖାଇ ପଡ଼ିଛେଁ ହୁଲାର ବାପା ଗୋ। ମୁଇଁ ନାଇଁ ଯାଏ ବୋଲି କହୁଥିଲି କେଁ ତ୍ରିନାଥର ବାପା ଗୋ। ମୋର୍ ଅଟା ପିଠି ଉଠୁ ନାଇଁ ବାବୁ ଗୋ। ମୋର୍ ହାତ ଗୋଡ଼ ଭାଙ୍ଗି ଯାଇଛେ ବାବୁ ଗୋ। ମୁଇଁ କେତେ ମାଡ଼ ଖାଇ ପଡ଼ିଛେଁ ଗୁଚୁଚେର ବାପା ଗୋ। ସଜନୀ, ତମେ ନାଇଁ କାନ୍ଦ ଧନ। ବାବୁ ଗୋ। ତମର ଏନ୍ତା ଅସୁବିଧା କିଏ କଲା, ମତେ ଜଲଦି କରି କହ। ଆରେ କିଏ ପିଟବା ବାବୁ ଗୋ? ତୁମେ ଯାନିକେ ପଠେଇଥିଲ, ମୁଇଁ ସେନେ ମାଡ଼ ଖାଇଛେଁ ବାବୁ ଗୋ। ମୁଇଁ ଯେତେ ବୁଝାଇ କହିଲି ବାବୁ ଗୋ, ମତେ କେତେ ମାଡ଼ ଦେଲେ ବାବୁ ଗୋ। ଶୁଣ ତ, ତମେ ନାଇଁ କାନ୍ଦ ଧନ, ନାଇଁ କାନ୍ଦ, ଉଠ। ବାବୁ ଗୋ। ତମେ ଉଠ ସଜନୀ, ଆର୍ ତମକୁ କାଣା କାଣା କହେଲେ ଆଉ କାଣା କଲେ, ମତେ ଜଲଦି କହ। ମୁଇଁ ଉଠି ନାଇଁ ପାରୁଛେଁ ବାବୁ ଗୋ। ଧର ତ ରେ ବାବୁ, ଉଠ। ମୁଇଁ ମାଡ଼ ବୋଲି ମାଡ଼ ଖାଇଛେଁ ବାବୁ ଗୋ। ବାବୁ ଗୋ। ବାବୁ। ଆର ମୋର୍ ଅଟା ନାଇଁ ଉଠବା ପିଲା ଗୋ। ମୋର୍ ଡିସପ୍ଲେ ଗଲା ଫର୍ଛା ଚଡ଼କେଇ ଦେଇଛ ରେ ବାବୁ ଗୋ। ମୁଇଁ କାଁ ବୋଲି କହିବି ମୋର୍ ଗୁସାଇକେ ଭୁଲାର ବାପା ଗୋ? ତୁଇ କାହିଁ ଯାଇଥିଲୁ ଯେ ଏନ୍ତା ହେଲୁ ବୋଲବେ ବାବୁ ଗୋ। ତୋର୍ ମାର୍ ଗଇତା ହଉଛେ ଗଜା ବସିଛେ। ତୁମର ଲାଗି ମୁଇଁ ଏତେ ମାଡ଼ ଖାଇଛେଁ। ଆଗେ ଚାଲ ବୋଇଲ, ଆଗେ ଚଲାଲ, ଏତେ ମାଡ଼ ଖାଇଲି ଗୋ। କିଛି ନାଇଁ, କିଛି ନାଇଁ, ସବୁ ସୁଝେଇ ଦେମା। ବାବୁ ଗୋ। ବାବୁ। ତୁମେ ଏଡ଼େ କପଟିଆ ଲମ୍ପଟିଆ ବୋଲି ମୁଇଁ ଜାନି ନାଇଁ ବାବୁ ଗୋ। ଦେଖ ତ, ଅଟାଟା ଗଲା ନାଇଁ ଉଠୁଛେ ବାବୁ ଗୋ। ଆଗୋ ଦୂତୀ, ଏ ତମକୁ ମୋର୍ ମାଇ ଘରେ ପିଟିଲେ? ବାବୁ ଗୋ। ଓ। ତୁମର ମାଇର ମନ ଥିଲା ଗୋ ପିଲା। ହଁ। ସେ ତୁମର ମାଉସୀ ନାଇଁ କାଁ ଯେ, ସେ ଲେଞ୍ଛିଡ଼ି ଲାଗି ଏନ୍ତା ଇଟା ଶାସ୍ତି ପାଉଛେ। ଦେଖ ତ କେନ୍ତା ମୋର୍ ଲେପି ଯାଇଛେ ଫର୍ଛା। ଲେପି ଯାଇଛେ, ଟେକି ହେଇଛେ, ତୁମର ଆଁଖଟା କାଣା କିରା ହେଇଛେ ଭାଇ। ବାବୁ ଗୋ, ତୁମେ ଏଡ଼େ କପଟିଆ, ଏଡ଼େ ଲମ୍ପଟିଆ ବୋଲି ମୁଇଁ ନାଇଁ ଜାନି ପିଲା। ଯଦି ମୁଇଁ ଜାନିଥିତି ବୋଲେ ନାଇଁ ଯାଇଥାଇତି ଗୋ ବାବୁ। ଆର୍ କପଟ କରି ମତେ କାହ୍ନୁ ଦେଲା ପଟେଇ, ମତେ ଦେଲା ପଟେଇବା। କପଟ କରି ମତେ। କପଟିଆ କାନୁ ମୋର କପଟେ ବଟାଲ, କପଟିଆ କାନୁ ମୋର କପଟେ ବଟାଲ। ମାମୁଁ ଗୋ, ହେଡ଼େ କପଟିଆ ଲମ୍ପଟିଆ ବୋଲି ମୁଇଁ ନାଇଁ ଜାନିଥିଲି ଗୋ ପିଲା। ହେ, ଯଦି ଜାନିଥିତି ବୋଲେ ମୁଇଁ ହେ ରାଧା ଠାନକେ ନାଇଁ ଯାଇଥିତି। ଆରେ ତ ମାଡ଼ ଖାଇଥିତି କାଁ ମାମୁଁ ଗୋ? ଆରେ କପଟ କରି ମତେ ଏ ମା, ଏ ମା, ତୋର ଆଖି ଲୁହ ନାଇଁ ବାବା, ଥୁକ ଟିକେ ଦେଇଦେ, ଆର ବାବା, ଲୁହ ବାହାର। ମାମୁଁ ଗୋ, ଯାହାର ଯଦି ହୁର୍ଦ କୁହୁଲୁଥିସି, ହେଲେ ନାଇଁ କାନ୍ଦେ ବୋଇଲେ ବି ସେ ଲହୁ ଥପ ଥପ ଥିପୁଥିସି ଗୋ ପିଲା। ଆର୍ ହେନ୍ତା ଥୁକ୍ ଦେବାକେ, ପାଏନ୍ ଦେବାକେ ନାଇଁ ପଡ଼ସି। ମୁଇଁ ଯଦି ମାଡ଼ ଖାଇଛେଁ, ମତେ ଯଦି ବାଧୁଛେ ବୋଇଲେ ମୋର୍ ଆଖିରୁ କେନ୍ତା ଦର ଦର ପାଏନ୍ ବାହାରୁଛେ ଦେଖୁଛ ତ ଗୋ ପିଲା। ତୁମେ ଯଦି ହେନ୍ତି ମାଡ଼ ଖାଇଥିତ ମନେ ଖାନ ବୋଇଲେ। ନାଇଁ କହ ତ, ଗଙ୍ଗା ଯମୁନା ଲେଖା ପଡ଼ି ଯାଉଛି। ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା, ଇ ପିଲା ବଡ଼ା କପଟିଆ ବୋଲିକିରି ମୁଇଁ ହେନ୍ତା ଆଜି ଗୁଲଗୁଲା ହଉଛେଁ ଜାନିଛ। ମୁଇଁ ଘରକେ ଗଲେ କାଁ ବୋଲିକିରି କହେମି କୁହ ତ ଘେ। ନାଇଁ କହୁଥିଲି ଏ ମୁଲୁକ ପରଦୁଷ୍ଟିଆଟା ବୋଲି। ସତେ ଗୋ ମାମୁଁ, ଆର୍ କପଟ କରି ମତେ କାନୁ ଦେଲା ପଟେଇ, ମତେ ଦେଲା ପଟେଇବା। ଆର୍ କପଟ କରି ମତେ। ବାବୁ ଗୋ। ଦୂତୀ କୁହ। ମୁଇଁ ଯେତେ କରି ବୁଝେଇଲି ପିଲା, ହଁ। ତୁମର ମାଇଁ ନାଇଁ ଯାଏ ବୋଇଲେ ନା ଗୋ ମାମୁଁ। ବାବୁ, ମୋର୍ ମାଇଁ ନାଇଁ ତ ବୋଇଲେ ଠିକ୍ କଥା। ଦେଖ ତ, ସଜନୀ ଘରକୁ ପିଟି ମାରିକି ବଟାବାଟା କଥାଟେ କରିଛୁ। ସଜନୀ। ଓ। ହେଟା ତମକୁ ନାଇଁ ପିଟି, ମତେ ହେଟା ପିଟିଛନ୍, ବୁଝିଲ? ତମକୁ ପିଟିଛନ୍? ହଁ। ନାଇଁ, ନାଇଁ, ତୁମର କେନେ ଚିହ୍ନା ବସିଛେ ଦେଖ ତ ଘେ। ନାଇଁ, ନାଇଁ, କେନ୍ ଠାନେ ଇ ପିଲାର ଚିହ୍ନା ବସିଛେ ଦେଖାଇ ଦିଅ ତ। ଆର୍ ଦେଖ ତ ମୋର୍ ପିଠିଟା କେନ୍ତା ଲାଲ୍ ହେଇଯାଇଛେ ଯେ। ଆର୍ ଇ ଗାଲଟା ଦେଖ ତ କେତେ ପଶି ଯାଇଛେ ଯେ। ହେଟା ସେ ଲେନ୍ଛିଡ଼ି ପରେ ହେନ୍ତା କରି ଆଫରିଛନ୍। ଆର୍ ସେ ରାଧା ଯେ ଖାଲି ଢୁସା, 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 ଢୁସା କରି ମୋର୍ ଗାଲଟା ଯାଇଛେ ଢୁକି ଦେଖ ତ। ମାଗୋ ହେ, ଚାବରି କୁକୁର କଥା ତୁମେ ନାଇଁ ଜାନି ଭାଇ। ହେ, ହେଥି ଲାଗି ଦେଖ ତ କେନ୍ତା ଏଇଟା ନଖ ନୁଖା ବାଟେ ଲାଗି ଯାଇଛେ। ଯେ ଆଗୋ ଦୂତୀ। ଓ, ଓ। ମୋର୍ ମାଇଁ ବିଲକୁଲ ନାଇଁ ବୋଇଲେ। ବାବୁ ଗୋ। ଓ, ଓ। ତମକୁ ନାଇଁ ବୋଇଲେ ତୁମର ମାଇଁ। ତମକୁ ନାଇଁ ବୋଇଲେ ତୁମର ମାଇଁ ଗୋ ସୁନା। କଲା କହ୍ନେଇ ଗୋ ବାବୁ ଗୋପର କହ୍ନେଇ। ନନ୍ଦର କହ୍ନେଇ ଗୋ ସୁନା କଲା କହ୍ନେଇ। ଆର୍ କାହାର କହ୍ନେଇ? ଇଟା ମୋର୍ ବି କହ୍ନେଇ। ଇଟା ଯଶୋଦାର କହ୍ନେଇ, ଦେବକୀର କହ୍ନେଇ। ଇଟା ନନ୍ଦର କହ୍ନେଇ। ଏଟା ମାଗୋ, ଆର୍ କେତେ କେତେଟା ବି ଥିବେ ଦେଖ। ବାବୁ ଗୋ। ବାବୁ। ତମକୁ ନାଇଁ ବୋଇଲେ ତୁମର ମାଇଁ। ତମକୁ ନାଇଁ ବୋଇଲେ ତୁମର ମାଇଁ ଗୋ ସୁନା। କଲା କହ୍ନେଇ ଗୋ ବାବୁ ଗୋପର କହ୍ନେଇ। ହେ ନନ୍ଦର କହ୍ନେଇ ଗୋ ସୁନା କଲା କହ୍ନେଇ। ବାବୁ ଗୋ। ଓ ବାବୁ। ତୁମର ମାଇଁ ଆର୍ କାଁ ବୋଲିଛନ୍ ଜାନିଛ? କାଁ ବୋଇଲେ ଗୋ? କହିଦିଅ ଗୋ ସେଟା। କହିଦିଅ ସେଟା। ଏ ମା, ସର୍ ନାଇଁ ପଡ଼ବାର୍ ଗୋ। ତୁମେ ସବୁବେଲେ ହେନ୍ତା କରୁଛ ଆର୍ ମତେ ମାଡ଼ ଖଉଛ। ସେ ମୋର୍ ମକର ନିକେ ଗଲି ଯେ କହିଦିଅ ମାମୁଁ ବୋଲି ଯେ ସେଟା ନାଇଁ କୁହେ ବୋଇଲେ ମୁଇଁ କହିଲି ଯେ ମାଡ଼ ଖାଇଲି। ଏ ଲାଷ୍ଟ ତକ୍ କିଏ ଥିଲା? ନାଇଁ, ମୁଇଁ ଥିଲି, ତୁମେ ନାଇଁ ଥାଇ। ମୁଇଁ ତ ପଲେଇ ଆଇନି କେନ୍ତା 2 କେଜି ଦେଲେ ମତେ। ଏଡ଼ଗି ଏଡ଼ଗି ଯଦି ପିସ୍ ପଡ଼ିଛ ବୋଲେ ଖାଲି ଘିଚି ଜାନିଛ। ଖାଲି ଯେ, ଶୁନ ତ। ହଁ। ତୁମେ ଜଲଦି କହ ମୋର୍ ମାଇଁ ଘରେ କାଁ ବୋଇଲେ ଯେ। ଇ ବାଗର କେନ୍ତା କେନ୍ତା ଲାଗଲାନ? ହଁ। ମା ପିଲା କାତର ହେଇଗଲେନ କାଏ ସେ? ବାବୁ ଗୋ। କୁହ। ତୁମର ମାଇଁ କହିଛନ୍। ହଁ। ଆର୍ ନଥିବ ସୂର୍ଯ୍ୟ, ନଥିବ ତାରା, ନଥିବ ନର, ନଥିବ ନାରୀ, ଆର୍ ନଥିବ ସପତ ସାଗର, ଆର୍ ନଥିବ କାଁ ବୋଲସନ୍ ଗୋ? ମହିଧର। ହେନ୍ତା ଟାଇମ୍ କେ ପରେ ଯିବ। ସେ ତୁମର ମାଇଁ କହିଛନ୍। ହେଲେ କେନ୍ତା ଦିନଟାକେ ଯିବ ଯେ ସେ ଦିନଟା ବାରିକି ଥୁଇଥ। ଆର୍ ଗୁଟେ କଥା ଫେର୍ କହିଛନ୍ ନା ଗୋ ମାମୁଁ, ଯଦି ପିଲା ଆସବେ, ମୁଇଁ ପୁରା ଜାଗର ଜଲେଇକିରି ବସିଥିବି। ହେଲେ ଆଠୁଆ ଡେଙ୍ଗର ପଲଙ୍କ ପକେଇକିରି ବସିଥିବି ବୋଲିଛନ୍। ଯେ ଶୁନ ତ। କାଁ ହେଲା ଗୋ? ଇ ନଥିବ ଚନ୍ଦ୍ର, ନଥିବ ଦିବସ ରାତି, କିହେ ନାଇଁ ଥିବେ ବୋଲି ଯେନ୍ କହେଲେ ନାଇଁ କାଁ? ହଏ। ହେତ୍କି କହେବାର ଆଗରୁ ତମର ହାତେ ଯଦି ମହରା ଟିକେ ମତେ ପଠେଇ ଦେଇଥିବେ ବୋଲେ ମୁଇଁ ଆର୍ ପାସ୍କେ ନାଇଁ ଯାଇଥିତି। ଦେଖୁଛ? ବୋଲେ ଇ ପିଲାକେ ବୁଝାଲେ ନାଇଁ ବୁଝୁଛନ୍, ତାକର ମାଇକେ ବୁଝାଲେ ନାଇଁ ବୁଝୁଛନ୍। ବୋଲେ ଏଟା କେନ୍ତା କର୍ମା ଗୋ? ବାବୁ ଗୋ, ଓ। ଯଦି ତୁମେ ଯିବ, ହଁ। ହେ ତୁମର ମାଇ ଦହି ଟିକେ ମହି ଟିକେ ଆନିଛନ୍ ତୁମର ମାମୁ, ଗୁଲେଇ ଦେବେ ତତଲା ଭାତ ଆର୍ କୁଲେ ବସେଇକିରି ପରେ ଖୁଆବେ। କାଁ ବୋଇଲ, କାଁ ବୋଇଲ? ହେନ୍ତା କେନ୍ତା କହେସ ଗୋ, ଏଟା ନୂଆ ନୂଆ ଦହି ମିଲିଛନ୍ ବାବୁ ଗୋ। ଓ। ତାହେଲେ ତୁମେ ନିଜେ ଯିବ ପିଲା, ହଁ। ମୁଇଁ ଯାଉଛେଁ ନା ଗୋ ବାବୁ। ଠିକ୍ ଅଛେ ସଜନୀ, ତୁମେ ଯାଅ। ବାବୁ ଗୋ, ଓ। ଟାଇ ଟାଇ ଗୋ। ବାଏ ବାଏ, ଯାଅ। ମାମୁ, ବାଏ ବାଏ। ବାବୁ। ଜନମେ ମୁକତି ପସରା ସେ କେହ୍ନେ କରେ ପରଦାରା। ମାଇଁ ସିନା ଭୁଲି ଗଲେ ନାଇଁ ବଏଲେ। ଆମେ ତ ଛୁଆ ଦିନୁ ଛୋଟ ବେଲୁ ଭଲ ପାଇଛୁଁ ରେ ବାବୁ। ଆମେ ଆର୍ ଭୁଲି ପାରମା କାଏଁ? ଆମର ନିଜର କାମ ଆମକୁ ନିଜେ କରବାକେ ପଡ଼ବା। ମାଇଁ ଘରକୁ ପାସ୍କେ ଯିମା। ବରାବର। ନାଇଁ କାଏଁ? ଆଗୋ ରାଧାର କଥା କହି ଦୂତୀ ଗଲା ତାର ସଦନ। କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ଖା, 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 ରାଧାର କଥା କହି ଦୂତୀ ଆଗୋ। ଆର୍ ଯେନ୍ଟା ଜବାବ କରିଥିଲ, ହେଟା କିଏ ଦବା? ଯେନ୍ଟା ଜବାବ କରିଛ, ହେଟା ଦେଲେ ଯାଇନି ଉଠମି, ନହେଲେ ନାଇଁ ଉଠେ ଦେଖ। ଶୁନ ତ, ଇ ଗଲା ବେଲକେ ହେ ବିଜେପୁର ନୁ ଗାଡ଼ି ଅଟକାମା, ସବୁ ଘିନି ଦେମୁ ଦୁକାନୁ। ତୁମେ ସବୁଦିନ ହେନ୍ତା କହେସ, ଠକି ଦେସ। ନାଇଁ ଗୋ, ଆଜି ନାଇଁ ଠକୁ। ଠକି ଦେସ। ନାଇଁ। ଦେଖ ଗୋ, ଦଦା ମାନେ, ଦେମି ବୋଲି ବଟେଇ ଦଉଛନ୍ ଆର୍ କେନ୍ତା ନାଇଁ ଦେବାର୍ ଯେ। ପିଲା ସବୁଦିନ ହେନ୍ତା କରସନ୍। ଆଜି ଦେଲେ ଯାଇ ଯିମି ବସିଥି। ଦେ ବାବୁ, କାଁ କାଣା ଟିକେ ଦେ, ଦେ। ମାଡ଼ା କାଣା ଦେଲା ଗୋ ପିଲା? ଦଶମୀ ବସେଇଥିଲ ଭାଇ? ମେଲା ବସେଇଥିଲ? ଇ ମେଲା ଭୋଗ ଦେଇଛ ଏଇଠା? ଛି ଗୋ, ମୁଇଁ ମେଲା ଭୋଗ ନାଇଁ ଖାଇସି ପିଲା। ଆମର ଟାଟି ବାଟ ମେଲା ହେଇଯିବା ଗଲା। ହଁ। ଯେ ତୁମେ ଏନ୍ତାଟା ଜବାବ କରିଥିଲ ଭାଇ? ସେ ବୁଲେଟ ଗାଡ଼ି? ବୁଲେଟ ଗାଡ଼ି ଏଟା ଗଲା ବେଲେ ଘିନି ଦେମୁ ସୋରୁମରୁ। କଲର ଛତା? ଛତା ବି। ଦେଖୁଛ କି ନାଇଁ, ମେଘ ବାଦଲ ଧରି ଯିବା ଛତା ଆନମୁ। ଏ ମା, ସବୁ ହେନେ ଘିନମୁ। ସଜନୀ। କାଁ ହେଲା ଗୋ? ତମକୁ ଯେତେ ଜିନିଷ କହିଥିଲି ସବୁ ଘିନି ଦେମି। ସବୁ ଘିନି ଦେବ? ହଁ। ତୁମେ ତ ସବୁଦିନ ହେନ୍ତା କହେସ, ଠକି ଦେଇଛ, କେଭେ ନାଇଁ ଦେଇଛ। ଆଜି ହେନ୍ତା ନାଇଁ ଠକେ। ନାଇଁ ଦେଲେ ଯାଇ ଯିମି, ବସିଥିମି। ହେ ବିଜୟପୁର ନୁ ଘିନି ଦେମି ବୋଇଲି। ସତେ ଘିନି ଦେବ? ହଇ ଗୋ। ଯ। ସତେ କ ଘିନି ଦେବ? ହଇ ଗୋ। ମାମୁ, ସତେ କ ଘିନି ଦେବ? ସତେ ଘିନି ଦେବ କି ନାଇଁ ଗୋ? ହଁ, ବୋଇଲି ଗୋ। ସତେ ଘିନି ଦେବ? ହଁ। ଜବାବ କର ତ। ଆର୍ ଯଦି ଆଝି ନାଇଁ ଘିନି ଦଉଛ, ଆର୍ କେଭେ କେଭେ ନାଇଁ ଆସେ ଡାକଲେ ଗଲା। ହଏ। ବାବୁ ଗୋ, ହେନ୍ତା ହେଲେ ଗଲା ବେଲେ ଉଲଗି ଏଇଟା ହଉଛେ ଗୋ ପିଲା। ଭଲେ ଥ ସଜନୀ। ଆର୍ ସିଓର ଘିନି ଦବ ଦେଖ। ହଏ ଗୋ। ଆର୍ କେଭେ ନାଇଁ ଆସେ। ଘିନି ଦେମି। ଦେଖ ଗୋ, ତୁମେ ଶୁନିଥ, ଘିନି ଦେମି ବୋଲୁଛ। ଯଦି ନାଇଁ ଘିନି ଦେବେ ବୋଲେ ତମକୁ ଡାକି ଆଏ। ଆଗୋ ବଡ଼ ମା ମାନେ। ତୁମେ ଦେଖ ବିହା କରବ, ଲୁଗା ଗୁଟେ ଗୁଟେ ମାଗବ ଇ ପିଲାକେ, ଆର୍ ଭୁଜି କର, ଖାଇବାର ବନ୍ଦାପନା କଲେ ଯାଇଯିବ, ବସିଥ। ବାବୁରେ, ମାଇ ଘରକୁ ବାସ୍କେ ଯିମା। ନଡ଼ିଆଟା ଆଗ ପିଟି ଦେଇଥିବ। ଆଗୋ ରାଧାର କଥା କହି ଦୂତୀ ଗଲା ତାର ସଦନ। କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ହାୟ ରାଧା, ହାୟ ରାଧା ବୋଲି ଯିବା କାଏଁ ଜୀବନ। ଆଜି ରାଧାର ବିନା ଛିନା ଲାଗେ ଗୋପ ବୃନ୍ଦାବନ। ରାଧା ମୋର ପିଣ୍ଡ ପରାଣ, ରାଧା ମୋର ନୟନ। ରାଧା ମୋର ଶରୀର, ରାଧା ଶୟନ ସପନ। ରାଧାପୁରେ ବିଜେ କଲେ ପ୍ରଭୁ ଭଗବାନ। ରାଧା ରାଧା ବୋଲି ଡାକୁଛନ୍ତି ନାରାୟଣ। ଉଠ ଗୋ ମୋର ରାଧା ମାଇ, ଏ ଧନ ଉଠ ଗୋ ମୋର ରାଧା ମାଇ, ନା କର ଡେରି। ଏ ଧନ ଆସିଛେ ତୁମର ଭଣଜା, ମୁଇଁ ମୁରଲୀଧାରୀ। ଧନ ଆସିଛେ ତୁମର ଭଣଜା, ମୁଇଁ ମୁରଲୀଧାରୀ। ବାବୁରେ, ମାଇ ଘରକୁ ଉଠାମା। ରାଧା ମାଇ, ଆଗୋ ରାଧା ମାଇ, ମାଇ ଗୋ, ମୁଇଁ ତୁମର ଘନ କାଲିଆ।